ବହୁତ ସଫ୍ଟ ବି ରହୁଛେ, ଆଉ ଗୁଟେ ଗୁଟେ ଇଡଲି ଜନେ ଖାଇଲେ ବି ପେଟ୍ ପୁରିଯିବା, ଭଲ୍ ରହୁଛେ। ପ୍ରାଇସ୍ ଏଟା ଗୁଟେ ପିସ୍ କେ, ମାନେ ନର୍ମାଲ ଇଡଲି ହେଲେ 20 ଟଙ୍କା ରହୁଛେ ବଡ଼ ପିସ୍ ର, ଫ୍ରାଏଡ୍ ଇଡଲି ହେଇଗଲେ 50 ଟଙ୍କା ପଡୁଛେ। ଭାଇ, କନା ଭାଇ, ତୁ ତ କନେ ଖାଇବୁନୁ? ଫେର୍ ଖାଏମା ଦା। ଭୋକ୍ ହେଲାନ ଭାଇ। ଭୋକ୍ କଲାନ ଦା, ଇ ସକାଲୁ ଏତ୍କି ଖାଇକରି। ହେଲାନ ଭାଇ, ଖାଏମା, କାଁ ଖାଏମା ଜାନିଛ କି ନି? କାଣା? ପଖାଲ୍ ଖାଏମା। ହେଟା ଫେର୍ ମାଟି ହାଣ୍ଡିରେ। ମାଟି ହାଣ୍ଡିରେ? ମାଟି ହାଣ୍ଡିରେ କେନ ଦା? ଯେନେ ଖାଇଥିମା ସକାଲୁ, ହେନେ ଖାଏମା ଭାଇ। ହେନେ ଖାଏମା? ବେଲେ ଇ ସକାଲୁ ଖାଇଥିମା, ଇ ଦୁଇପହରେ ବି ଖାଏମା? ବେଲେ ବେଲେ ବି ଖାଏମା। କାଁ ବୋଲଛ? ବେଲେ ଖାଲି ଖାଏମା, ଖାଏମା, ଖାଏମା ନ। ବୋଲେ ଭାଇ, ପୁରା ଝୁମରା ଛାଡ଼ଲା। ପୁରା ଛାଡ଼ଲା। ବୋଲେ ଷ୍ଟାର୍ଟ କରମା? ଷ୍ଟାର୍ଟ କରମା ଦା। ଫାଇନାଲି ଆସିଗଲା ଆମର ଦହି ପଖାଲ, ହେଲା? ସେଟା ଫେର୍ ମାଟି ହାଣ୍ଡିରେ। ମାଟି ହାଣ୍ଡିରେ। ତ ଦହି ପଖାଲ ସାଙ୍ଗେ ଇନ ବହୁତ ଭେରାଇଟି ଅଛେ। ପାପଡ଼ ଦେଖି ପାରୁଥିବେ, ଇଆଡ଼େ ଅଛେ ଭେଣ୍ଡି ଭଜା, ଇଆଡ଼େ ଅଛେ ଶାଗ୍, ସେଟା ଫେର୍ କେନ୍ଥିରେ? ମାଟିରେ, ମାଟିର ପାତ୍ର। ଆଉ ଏଇଟା ହଉଛି ଆମର ଆଲୁ, ଏଇଟା କାଣା ବୋଲମା ଦା? ଆଲୁ ଭଜା ଆଉ ଆଲୁ ଭଜା, ଆଲୁ ଭଜା ସାଙ୍ଗେ ଏଇଟା କାଣା ଗୋଟେ ଅଛି? ଏଇଟା ପୋଟଲ ଚିପ୍ସ। ଏଇଟା ପୋଟଲ ଚିପ୍ସ ଅଛି। ଏଇଟା ଅଛି ଆଲୁ ଭର୍ତ୍ତା। ଭାଇ, ଏଇଟା ତ ମୋର ଫେଭରେଟ୍। ଆଉ ମୋରଟା ବି ହଦା। ଆଉ ସାଲାଡ ଅଛେ କିଛି। ଆଉ ପଖାଲ ସାଙ୍ଗେ ଯଦି, କାଣା କହୁଛନ୍? ବଢି ଚୁରା। ବଢି ଚୁରା, ଯଦି ବଢି ଚୁରା ନାଇଁ ପଡିଛେ, ତ ସେ ପଖାଲ ପଖାଲ କାଣା? ପାପଡ଼। ପାପଡ଼। ତ ଏତ୍କି ସାରା ଆଇଟମ୍ ହଉଛି, ପ୍ରାଇସ୍ ହଉଛି 120, 120 ଟଙ୍କା ମାତ୍ର। 120 ଓନ୍ଲି। ତ କାଁ ଦେଖୁଛନ୍? ଆସୁନ୍, ଜଲଦି ଆସୁନ୍। କେନ୍କେ? କେନ୍କେ ଦା? ଜୋରକୋ, ଯେନ୍ଟା କି ତାର ଲୋକେସନ୍ ହଉଛି ସମଲେଇ ମନ୍ଦିର ସିଧା ପଳେଇ ଆସିବେ, ସତ୍ୟମ ଶିବମ ସୁନ୍ଦରମ ଅଛି, ଆର୍ ପାଖେ, ହଁ, ଇଆଡୁ ଜଗନ୍ନାଥ କଳାରୁ ଆସିବେ, ହେନେ ବି ସତ୍ୟମ ଶିବମ ସୁନ୍ଦରମ। ପୁରା ସାମ୍ନା ସାମ୍ନା। ସାମ୍ନା ସାମ୍ନି ଲାଗି କରି ଅଛି। ତ ଚାଲ, ଖାଏମା ୟାର, ଖାଲି ଖାଏମା। ସକାଲୁ ବି ଖାଏନା, ଦୁଇପହରେ ବି ଖାଏନା। ଅଛି ତାର, ବେଲ ବେଲାକେ ଫେର୍ ଖାଏମା। ଆମ କମ୍ବୋଜରେ ଅଛେ, 69ରେ ଗୁଟେ ଓଜି ବର୍ଗର କ୍ଲାସିକ।